ପେଛୁଡୁ କାନ୍ଦୁଛେ। କେନ୍ତା? ଭବାନୀପାଟଣା ଗଭର୍ଣ୍ଣମେଣ୍ଟ ହସ୍ପିଟାଲ ଯାଇଥିଲୁ ଯେ ଗଭର୍ଣ୍ଣମେଣ୍ଟ ହସ୍ପିଟାଲର କାମ ମତେ ବହୁତ ଭଲ ଲାଗଲା। ତ ହାଇ, ହ୍ୟାଲୋ, ନମସ୍କାର, କେନ୍ତା ଅଛ? ଆଶା କରୁଛେଁ ସଭେ ଭଲ ଥିବା ଆର୍ ଭଲ ହିଁ ରୁହ। ଯେନ୍ତା କି ଶାଲିନୀ ଆଏସି ଆର୍ କହେସି ଆର୍ ଟାଇମ୍ ହେଲା ନା ଯିମା କହେସି ଯେ, ହେଥିଲାଗି ଗାଡ଼ି ଗୁଡ଼ା ପୁଛି ପୁଛା ବୋର୍ଡ ବୁଡ଼ା ଲଗେଇ କରି ମୁଇଁ ରେଡି ହେଇଯାଇସି। ଯେନ୍ତା କି ଦେଖି ପାରୁଥିବ ଆମର କପି ମାନେ ବି ଯାଉଛନ୍, ସେମାନେ କାଣା ଭୁଲଲେ ଯେ ସେଥିଲାଗି ଘରକେ ଆନି ଯାଇଛନ୍, ହେଥିଲାଗି ଆମେ ନ ଜୁଗିଛୁଁ। ଫେର୍ ଯେନ୍ତା କି ଟିକେ ଦୂର ଆସଲା ପରେ ପେଟ୍ରୋଲ ପକାସି, କାଏଁ ଯେ ବୋଲେ ବାଟେ ବୁଟା ପେଟ୍ରୋଲ ସରି ଗଲେ ହଇରାଣ ହେମୁ ବୋଲି କରି 100 ଟଙ୍କାର ପକେଇ ଦେସି। ପେଟ୍ରୋଲ ପକେଇ କରି ସିଧା ଆମେ ବାହାରି ଯାଇସୁଁ ଭବାନୀପାଟଣା। ଇହାଦେ ଯେନ୍ତା କି ଦେଖି ପାରୁଥିବ ଆମେ ପେଟ୍ରୋଲ ପମ୍ପ ଥି ଏକା ଅଛୁଁ। କାଏଁ ଯେ ବୋଲେ କି କପିର ବାଇକ୍ ରାସ୍ତା ଥି ପେଟ୍ରୋଲ ସରିଗଲା। ଇହାଦେ ଯେନ୍ତା କି ଆମେ ଆନି କରି ପକଉଛୁ ନା, ଦେଖି ପାରୁଥିବ। ଚଲୋ ଆମେ ଦେଖମା ଟ୍ରାଫିକ ନିୟମ, ଭବାନୀପାଟଣା ଟ୍ରାଫିକ ନିୟମ ଟିକେ ଦେଖ କି ଯେନ୍ତା ଚାଲୁଛେ। ଇହାଦେ ଯେନ୍ତା କି ଆମେ ଟ୍ରାଫିକ ରୁଲ ଫଲୋ କରି କରି ଆମେ ଇହାଦେ ଜୁଗିଛୁ। ଫେର୍ ଯେନ୍ତା କି ଟିକେ ଟାଇମ୍ ହେଲା ପରେ ଆମେ ପହଞ୍ଚି ଯାଇସୁଁ ଭବାନୀପାଟଣା ଗଭର୍ଣ୍ଣମେଣ୍ଟ ହସ୍ପିଟାଲ କେ। ଇହାଦେ ମୁଇଁ ଯେନେ ଅଛେ, ଇଟା ହଉଛେ ବାଇକ୍ ପାର୍କିଂ ଏରିଆ। ଯେନ୍ତା କି ମସ୍ତ ସୁବିଧା ଦଉଛନ୍, ଯେନ୍ତା କି ସିକ୍ୟୁରିଟି ମାନେ ପାଖେ ପାଖେ ଅଛନ୍ ନା, ସବୁବେଲେ ଦେଖା ଦୁଖି କରୁଛନ୍, ହେଥିଲାଗି ମତେ ବେଶୀ ଭଲ ଲାଗଲା। ଆଉ ଯେନ୍ତା କି ଆମର ଭବାନୀପାଟଣା ଗଭର୍ଣ୍ଣମେଣ୍ଟ ହସ୍ପିଟାଲ ଏବେ ଯେନ୍ତା କି କ୍ଲିନ ରଖୁଛନ୍, ସେଟା ଦେଖିକରି ମତେ ବେଶୀ ଭଲ ଲାଗଲା। ଆଉ ଯେନ୍ତା କି ଦେଖି ପାରୁଥିବ ବାହାରେ ବି ସଫା ରଖିଛନ୍, ଯେନ୍ତା କି ମସ୍ତ ଲାଗୁଛେ। ଇହାଦେ ଯେନ୍ତା କି ଆମେ ହସ୍ପିଟାଲର କାମ ସରେଇ ସୁରା କରି ସିଧା ଘର ଯାଉଛୁ ନା। ଆଉ ତମକେ ଯଦି ଭିଡିଓ ଭଲ ଲାଗଲା ବେଲେ ଲାଇକ୍ ଗୋଟେ ଆର୍ ସେୟାର ଗୋଟେ କରିଦେବ। ଆଉ ଯେନ୍ତା କି ନେକ୍ସଟ ଭିଡିଓ ଦେଖବାର ଲାଗି ଚ୍ୟାନେଲ କେ ଫଲୋ କରିଦିଅ। ତ ଚାલો ନେକ୍ସଟ ଭିଡିଓ ଥି ମିଲମା।